ଦାଦା ଗୋ, ଏକା ସାରି ନୂଆ ଖାଉଛୁଁ, କେନ୍ତା ଲାଗୁଛେ ଗୋ ଦା? ଭଲ୍ ଲାଗଲା। ଭଲ୍ ଲାଗଲା? ଭଲ୍ ଲାଗୁଛେ? ଏନ୍ତା ହାଇ ଟିକେ କରିଦିଅ। ଡେବ୍ରି ହାତେ, ଡେବ୍ରି ହାତେ। ପ୍ରତି ବଛରର ଭୁଦୋ ମାସର୍ ପଞ୍ଚମୀ ତିଥିନେ ହେସି ଆମର୍ ଇ ସବୁ ସମ୍ବଲପୁରିଆମାନକର୍ ଗୁଟେ ବଡ଼ଖା ତିହାର୍, ଯାର୍ ନାଁ ହଉଛେ ନୂଆଖାଇ। ହଁ ଆଜ୍ଞା, ନୂଆଖାଇ। ନୂଆଖାଇ ଗୁଟେ ଏନ୍ତା ତିହାର୍ ଏ ଯେ କି ସବୁ ମାନ ଅଭିମାନ, ଯେତେ ରାଗ ରୁଷା ଥିଲେ ବି ସମସ୍ତେ ଯେତେ ଦେଶେ ଥାଉନ୍ କି ବିଦେଶେ ଥାଉନ୍, ପାଖେ ଥାଉନ୍ କି ଦୂରେ ଥାଉନ୍, ସବୁ କିଛିକେ ଭୁଲିକରି ଇ ଦିନ୍ ଥିନ୍ ଆମେ ଏକଜୁଟ ହେସୁଁ। ଯେତେ ଦୂରେ ଭାଇ ଭାଇ ଥିଲେ ବି ଏକଜୁଟ ହେଇକରି ଗାଁ ଲୋକ୍ ଆମେ ନୂଆ ଖାଏସୁଁ। କେତେ ନିଆରା ପରମ୍ପରା ଏଇଟା ଆମର୍ ସବୁ ପଶ୍ଚିମ ଓଡ଼ିଶାର ଲୋକମାନକର୍। ହଁ ତ, କେତେ ବଢ଼ିଆଁ ଲାଗ୍ସି ଦେଖୁନ୍ ତ। ଭାଇ ଭାଇ ଭିତରେ ଯେତେ ଝଗଡ଼ା, ଯେତେ ଜାଣା ହେଇଥିଲେ ବି ଆମେ ଏକା ସାଙ୍ଗେ ମିଶିକରି ନୂଆ ଖାଏସୁଁ। ଆର୍ ଆମର୍ ଇ ନୂଆଖାଇ ପରବଟା ଆମର୍ ଦେଶକେ ନାଇଁ, ସବୁ ଦେଶର ଲୋକମାନଙ୍କୁ ଗୁଟେ ନିଆରା ସନ୍ଦେଶ ଦେସି ଯେ ଆମେ ଯେତେ ଜାଣା ଥିଲେ ବି ଗୁଟେ ମା'ର୍ ଛୁଆ ଆଏ ବୋଲିକରି। ତ ଆଜ୍ଞାମାନେ, ଆପଣ ସମସ୍ତଙ୍କୁ ସ୍ୱାଗତ ଆପଣମାନଙ୍କର ପ୍ରିୟ କ୍ରିଷ୍ଣାର ୟୁଟ୍ୟୁବ୍ ଚ୍ୟାନେଲ୍ କ୍ରିଷ୍ଣା କି କିଚେନ୍ ଆଣ୍ଡ ଭ୍ଲଗ୍‌ରେ। ଆଉ ଆଜି ମୁଇଁ ଆପଣମାନଙ୍କୁ ବହୁତ ହି ଦିଲ୍ ସେ ସ୍ୱାଗତ କରୁଛେଁ ଆରୁ ପହେଲାନୁ କହିଦଉଛେଁ, ନୂଆଖାଇ ଜୁହାର। ଆଜି ଆମର୍ ଘରେ ଆମେ ଚାରିଟା ଭାଇ ମିଶିକରି ନୂଆ ଖାଏମୁ। ଯେତେ ବି ଚାରି ଭାଇ ଅଛୁଁ, ତାକର୍ ଫେର୍ ହେତେ ହେତେଟା ପୁଅ ଝିଅ, ମୋର୍ ଦେରେନ୍ ଜେଠେନ୍ ମାନେ ମିଶିକରି ତ ଆମେ ଆଠଟା ହେଇଯାଏସୁଁ। ଆଉ ହେତେ ଲୁକେ ନୂଆ ଖାଇଲେ ମଜା ଆରୁ ନି ଲାଗ୍‌ବା, ହେଟା ହେଇପାରବା କେଁ? ସଖାଲୁ ଉଠିକରି ଆମେ ଦେରେନ୍ ଜେଠେନ୍ ମାନେ ପୁରା ଲାଗି ପଡ଼ିଛୁଁ ରନ୍ଧା ବଢ଼ା ଥିନ୍। ଆଜିରର୍ ତୁନ୍ ତ ଯେତେ ସୁଆଦ୍ କରସି ଯେ କହେଲେ ନି ସରେ। ଏତେ ପ୍ୟାର୍ ଆର୍ ଏତେ ଲୁକର୍ ହାତେ ଫେର୍ ଖାନା ବନବା ଆଉ ସୁଆଦ୍ ନି କରବା, ହେଟା ତ ହେଇ ନି ପାରେ। ଇଠାନେ ଦେଖୁନ୍, ମୋର୍ ସବୁ ଶାଶ୍ ମାନେ ମିଶିକରି କେନ୍ତା ଗଢ଼ି ଦଉଛନ୍ ପିଠା ଯେ, ପିଠା ତ ବଢ଼ିଆଁ ବଢ଼ିଆଁ ଫୁକା ଫୁକା ହେଇକରି ଫୁଲି ଯାଉଛେ, ସେ ବି ଉସତ୍ ହେଇଯାଉଛେ। ଆଉ ଆଜି ଭଲ୍ ଲାଗ୍‌ବା ଖିରି, ପିଠା, ମଣ୍ଡା, ଓହୋ ହୋ, ଆଜି ତ ମନ୍ ଏକା ପୁରା ନାଚି ଉଠୁଛେ। ଏତେ ଜଣକର୍ ସାଥ୍, ଏତେ ଜଣକର୍ ପ୍ୟାର୍ ଆଜି ମେହସୁସ୍ ହେଉଛେ। ଇଠାନେ ଦେଖୁନ୍, ରେଡି ହେଇଗଲାନ ଲେଥା ତୁନ୍। ଆଉ କଟକିଆ ମାନେ ଯେନ୍ତା ଲେଥା ବନନ୍ କି କୁଲତା ମାନେ ଯେନ୍ତା ଲେଥା ବନନ୍, ଜାତି ଥିନ୍ କିଛି କଥା ନାଇଁ ନ। କଥା ଅଛେ ପ୍ୟାର୍‌ରେ, ଆଉ ପ୍ୟାର୍‌ରେ ରାନ୍ଧଲେ ସବୁ ଜିନିଷ୍ ଭଲ୍ ଲାଗ୍‌ସି। ଇନ ମୋର୍ ଜେଠେନ୍ ମାନେ ରନ୍ଧା ବଢ଼ା କରୁଛନ୍, ମୁଇଁ ବି ତ କରି ଲାଗୁଛେଁ, ହେଲେ ଆଜି ଟିକେ କ୍ୟାମେରାମେନ୍ ପାଲଟି ଯାଇଛେଁ। ଏଠାନେ ରେଡି ହେଇଗଲା ସାରୁ ତରକାରୀ, ଲେଥା, ଖିରି, ପିଠା। ଆଉ ଏଇଟା ମୋର୍ ଦିଅର ଗୁଟେକେ କହୁଛେଁ ମୁଇଁ ଯେ, ଯ ଡେକ୍ ସେଟ୍ ଟିକେ ବଜାବ, ନାଚମା, ଗାଏମା ଆର୍ ମଜା ମଜଲିସ୍ କର୍ମା ବୋଲିକରି। କଥା ଗୁଟେ ତ ମାନବାର୍ କେ ହିଁ ପଡ଼ବା। ଆମେ କହେସୁଁ କି ଯେତେ ବି ଭଲ୍ ଜିନିଷ୍ ଦେଖଲେ ଚାର୍ ଚାନ୍ଦ ଲାଗିଗଲା ବୋଲିକରି, ହେଲେ ଚାର୍ ଚାନ୍ଦ ନାଇଁ, ଆମର୍ ଘରେ ତ ପୁରା ଆଠ ଆଠଟା ଚାନ୍ଦ ଆଜି ଲାଗିଛନ୍। ମୋର୍ ଯେତେ ଜେଠେନ୍ ମାନେ ଅଛନ୍, ସବୁ ସୁନ୍ଦରୀ ସୁନ୍ଦରୀଟା। ଫାଇନାଲି ସେ ଟାଇମ୍ ଆସିଗଲା, ଯେନ୍ ଟାଇମ୍ କି ଆମେ ସବୁ ସମ୍ବଲପୁରିଆ ମାନେ ବର୍ଷେ ତକ୍ ଜୁଗି କରି ଅଟକିଥିସୁଁ, ସେଟା ହଉଛେ ଚୁରା କୁଣା ଖାଏବାର୍। ନୂଆ ଧାନର୍ ଚୁରାକେ କୁଟି କରି ସେଥିରେ ଚିନି, ଚୁନା, ଗୁର୍ ଗୁଡ଼ା ଟିକେ ମିଶେଇ କରି ଯେନ୍ ତିଆର୍ କରସନ୍, ସେ ପରସାଦଟା ଟୁଣକେ ଟିକେ ଗଲେ ଏତେ ଟେଷ୍ଟି ଲାଗ୍‌ସି ଯେ ନି କହୁନ। ଦେଖୁନ୍, ସଭେ କେନ୍ତା ପୁରା ମଜାରେ ମଜାରେ ହସୁଛନ୍ ଆଉ ଇ କୁଣାଟା ଖାଉଛନ୍। ଆମର୍ ଇ ଦୁଇ ବୁଢ଼ୀ ନାନୀକେ ଦେଖୁନ୍, ପୁରା ମୁଲକି ହସା ନି କହୁନ। ଆଜି ମୋର୍ ନାତେନ୍ ମାନକର୍ ସାଙ୍ଗେ ଖାଉଛନ୍ ବୋଲି ତାହାକୁ ବି ଟିକେ ଜୁଆନ୍ ଜୁଆନ୍ ଫିଲ୍ ହଉଥିବା। ତ ଆମେ କୁଣା ଖାଇ ସାରଲା ପରେ ସମସ୍ତେ ରେଡି ହେଇଗଲୁ ଭାତ୍ ଖାଇବାର୍ ଲାଗି। ଇଟାକେ କହେସନ୍ ପ୍ରୀତି ଭୋଜନ, ଯେନ୍ ଭୋଜନକେ ଖାଇଲେ କିନି ପେଟ୍ ଆର୍ ମନ୍ ଦୁଇଟା ଶାନ୍ତି ହେଇଯାଏସି। ଆଜି ମୋର୍ ଶ୍ୱଶୁର୍ ମାନେ, ମୋର୍ ମା ମାନେ ବଢ଼ିଆଁ କରି ରାନ୍ଧିଛନ୍ ବୋଲିକରି ଯେନ୍ ପ୍ରଶଂସା କଲେ ଯେ ତ ନି କହନ। ଆମେ ତ ଉସତର୍ ମାନେ ଲାଜେ ଲାଜେ ହେଇଗଲୁ। ଆରୁ ମୋର୍ ଦିଅର ମାନେ ଇଟା ଆନ, ସେଟା ଆନ ବୋଲିକରି ଆମକୁ ଯେନ୍ ଅର୍ଡର ଦଉଥିଲେ ଯେ ର ର, ତମର୍ ପାଲି ବି ଆସୁଛେ ବୋଲିକରି ଆମେ ମନେ ମନେ ଭାବୁଥାଉଁ। ଇଠାନେ ଦେଖ, ଆମର୍ ଦୁହି ମ୍ୟାଡମ୍ କେନ୍ତା କେଚାନ୍ ଦଉଛନ୍ ଯେ, ପନିର୍ ତୁନ୍ ପରେ ନି ଲାଗେ ଯେ ଦୁଇଟା ତୁନେ ଭାତ୍ ଖଉଛନ୍। ଯେତେ ଜାଣା କହ, ଘରକେ ବୁଢ଼ା ବୁଢ଼ୀ ଗୁଟେ ଥିଲେ ଭଲ୍ ଦିଶ୍‌ସି। ହେଥିର୍ ଲାଗି ତ କହେସନ୍, ଖେତ୍‌କେ ମୁଡ଼ାଟେ ଆର୍ ଘରକେ ବୁଢ଼ୀ କି ବୁଢ଼ାଟେ ବୋଲିକରି। ଇମାନକର୍ ଜୀବନ ଜିଇବାର୍ ଯେତେ ଅନୁଭବ ଥିସି ଯେ ଆମେ ମାନେ ସେଟା କେନୁ ପାଏମା? ହେଥିର୍ ଲାଗି ଜାଣା କଲେ ତ ଇମାନଙ୍କୁ ଆଘନୁ ପଚରା ଯାଏସି। ଦାଦା ଗୋ, ଏକା ସାରି ନୂଆ ଖାଉଛୁଁ, କେନ୍ତା ଲାଗୁଛେ ଗୋ ଦା? ଭଲ୍ ଲାଗଲା। ଭଲ୍ ଲାଗଲା? ହେନ୍ତା କେ? ଭଲ୍ ନି ଲାଗ୍ବା କୁଟୁମ୍ ଥିଲେ। ଏଁ? ଭଲ୍ ନି ଲାଗ୍ବା କୁଟୁମ୍ ବାଟମ୍ ଥିଲେ। ଭଲ୍ ଲାଗୁଛେ? ଯେ ଯଉଛ ନା କେ, ତମକୁ ଜୁହାର ମୁଡ଼ିଆ କରମୁ ତାହେଲେ ଆମେ ଖାଇଲେ ନି ଯାଅ, ବସି ତ। ହଁ, ବସିଥିଲ ନି, ଏନ୍ତା ହାଇ ଟିକେ କରିଦିଅ। ଡେବ୍ରି ହାତେ, ଡେବ୍ରି ହାତେ। ଅନ୍ କରି ଟିକେ କର, ନି ହେଲା। ନି ହେଲା, ଆର୍ ଟିକେ ହାଇ ବୋଲ। ହଁ, ହାଇ। ମାମୁଁ, ତୁନ୍ ମାନେ କେନ୍ତା ଲାଗୁଛେ? ସବୁଠୁ ଭଲ ଲାଗୁଛେ। ମା ମାନେ ରାନ୍ଧି ଜାନିଛୁ କେଁ? ଏକ ନମ୍ବର। ହେଁ। ଏକ ନମ୍ବର। ବବା କକା ମାନେ ଖାଇ ସାରଲା ପରେ ଟାଇମ୍ ଆସିଗଲା ଏବେ ଆମର୍ ଖାଇବାର୍। ଚକାମୁଲା ପାରି କରି ଆମେ ପୁରା ସବୁ ଖିରି ପିଠାକେ ସବୁ କେଞ୍ଚି ନଉଥିଲୁ। ଦେଖୁନ୍, ଇଟା ପୁରା ଆମର୍ ଶିବାଙ୍ଗୀ ବି ପୁରା ଖାଇବାର୍ ଥିନ୍ ଲାଗି ପଡ଼ିଛେ। ଗୋଲୁ ଇଟା ମତେ ପଚରଉଛନ୍, ତୁନ୍ ଶାଗ୍ ସବୁ କେନ୍ତା ଲାଗୁଛେ ବୋଲିକରି। ହେଲେ ଖରାପ୍ ବୋଲି କହେବ କେଁ, ରାନ୍ଧଲାଟା ତ ଆମେ ରାନ୍ଧିଛୁଁ ନା। ତମର୍ ଭାଉଜ ମାନେ ଜହ ଜହ ଲେଖାନ୍ ଖାଉଛନ୍, ହ୍ୟାଡ଼କେ ଦେଖ ବୋଲି କହେଲା ବେଲକେ ଗୋଲୁ ତ ମତେ ଖାଇ ବି ନି ଦଉଥି ଭଲସେ। ମୋର୍ ଆଡ଼େ ଖାଲି ତମେ ଜହ ଖାଇସ ବୋଲି କ୍ୟାମେରା ଆନୁଥିଲେ ନ। କି ତମେ? ତମେ କାହା ଘରର ଗୋ? ଆମର୍ ଘରର୍। ଆମର୍ ଘରର୍ ବେଲା? ତୁମେ କେନ୍ ଗାଁ ଜି? ଝୁମାପାଡ଼ି। ଝୁମାପାଡ଼ି ନାଇଁ ସେ? ପାଟଣାଗଡ଼ ଉପରେ ତମେ? ନାଇଁ ସେ? ଖାଇ ପିଇ ତ ସାରଲେନ ବୋଲିକରି ଭିଡିଓକେ ସ୍କିପ୍ କରିଦେମୁ ବୋଲିକରି ନାଇଁ ଭାବ। ଆଗକେ ବହୁତ ମଜା ମଜା ଜିନିଷ୍ ଦେଖବାର୍ ଲାଗି ମିଲବା ତାଲି। ଆମେ ତ ସଭେ ନୂଆ ଖାଇଲୁଁ, ଇ କୁକୁର୍ ବିଚରା ହେଲେ କାଁ କଲା, ହେଥିର୍ ଲାଗି ଗୋଲୁ ଇତାକେ ବି ଆ ଖାଇ ଆ ବୋଲିକରି ଦେଇ ଦଉଛନ୍। ନୂଆ ଧାନର୍ କୁଣା ଖାଇ ସାରଲା ପରେ ଏବେ ସମିଆ ଆସିଗଲା ଜୁହାର୍ ଭେଟ୍ ହେବାର୍। ନୂଆ ଖାଇଲେ ଜୁହାର୍ ଭେଟ୍ ନି କଲେ କାଏଁ ନୂଆ ଖାଇଲା? ସବୁ ସାନ୍ ମାନେ ବଡ଼୍ ମାନଙ୍କର୍ନୁ ଜୁହାର୍ କରି କରି ଆଶୀର୍ବାଦ ନେମା। ଇଟା ତ ନୂଆଖାଇର୍ ମଜା ଏ। ତ ସବୁ ଭିତରୁ ମୋର୍ ଶଶୁର୍ ବଡ଼୍ ଏ, ହେଥିର୍ ଲାଗି ମୋର୍ ଶାଶ୍ ଶଶୁର୍କେ ସବୁ ମୋର୍ କକା ଶଶୁର୍, ବବା ଶଶୁର୍ ମାନେ ପହେଲା ଜୁହାର୍ କରୁଛନ୍। ମୁଇଁ ଆଜି ପାଲଟିଛେଁ କ୍ୟାମେରାମ୍ୟାନ୍। ସଭେ ମତେ କହୁଛନ୍ କି ଉଠ ଗୋ ଉଠ, ତମେ ପଛେ ଜୁହାର୍ ଭେଟ୍ ହେବ ନ ବୋଲିକରି। ହେଥିର୍ ଲାଗି ମୁଇଁ ଇଟା ପହେଲା କ୍ୟାମେରା ଧରିକରି ଠିଆ ହେଇଛେଁ ଗଛ୍ ବାଗିର୍। ତାପରେ ପଛେକା ଇଟା ଜୁହାର୍ ଜୁହୁରି ମୁଇଁ କର୍ମି ଲାଷ୍ଟରେ। ଇଟା ଦେଖୁନ୍, ଆମର୍ ବାବୁ ଗୁଟେ ଠିଆ ହେଇଛନ୍। ଆମର୍ ପରିବାରରେ ଯେତେ ଜଣ ଅଛୁ ଯେ ଇ ଜୁହାର୍ ଭେଟ୍ ଥିନ୍ ହିଁ ବେଲ୍ ବୁଡ଼ି ଯିବା ବାଗିର୍ ଲାଗଲାନ। କିଏ କାହାକେ ଜୁହାର୍ ମୁଡ଼ିଆ କରୁଛେ କି ଦୁଇ ତିନ୍ ନମ୍ବର୍ ଥର ବି ଝନେକେ କରିଦଉଛେ ଯେ ସୋର୍ ନି ମିଲବାର୍। ତାହାକୁ ଇଟା ଫୋନ୍ ଟିକେ ଧରେଇ ଦେଇକରି ମୁଇଁ ଏବେ ଜୁହାର୍ ଭେଟ୍ କରସିନ, ନି ହେଲେ ସଭେ ପଲେଇ ଯିବେ ଭାବିକରି ସବକୁ ଜୁହାର୍ ଗୁଟେ ଗୁଟେ କରିଦେଲି। ଆଉ ମତେ ଜୁହାର୍ କଲା ଲୋକମାନଙ୍କୁ ବନ୍ନେ ବଡ଼ ବଡ଼ ଆଶୀର୍ବାଦ ଗୁଡ଼ାକ ଦେଇଦେଲି, ସେଟା ଲାଗୁ କି ନି ଲାଗୁ। कैसा लगा मेरा मजाक? ମୋର୍ ଶିବାଙ୍ଗୀ ମାକେ ବି ଦେଖି ଦଉନ୍, ସବକୁ ପୁରା ପାଛେଇଛେ, ଜୁହାର୍ ମାନେ କରି ଦଉଛେ। କୁକୁର୍ ବି ଭାବୁଥିଲା ମତେ ଜୁହାର୍ କରବା କେଁ ବୋଲିକରି ସାଙ୍ଗେ ଅଛେ ଯେ। ଦେଖୁନ୍, ତାର୍ ବଡ଼ ବାପା ମାନକୁ, ଦାଦା ମାନକୁ ଜୁହାର୍ କେନ୍ତା ପୁରା ବଢ଼ିଆ ଭାବେ କରୁଛେ ମୋର୍ ମୁନ୍ନୁ ଝିଅଟା ଗୁଟେ। ଏଟା ମୋର୍ ପୁତୁରା ବି ତାର୍ ସାଙ୍ଗେ ଅଛନ୍, ଆର୍ ସେ ଜୁହାର୍ କରିତେଲ୍ ଯାଉଛେ, ଆର୍ ଏମାନେ ବି ଜୁହାର୍ କରିତେଲ୍ ଯାଉଛନ୍। ମୋର୍ ଶାଶ୍ ଯେ ଡାଇରେକ୍ସନ୍ ଦେଇତେଲ୍ ଯାଉଛନ୍। ନୂଆ ତ ଖାଇଲା, ଜୁହାର୍ ଭେଟ୍ ହେଲା, ଆଉ ଆମର୍ ସାହୁ ଫ୍ୟାମିଲି ତରଫରୁ ଆପଣମାନଙ୍କୁ ନୂଆଖାଇ ଜୁହାର୍। ଆଉ ଆମର୍ ସାହୁ ଫ୍ୟାମିଲିର ନୂଆଖାଇ ତିହାରଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ନିଶ୍ଚିତ ଭାବେ କମେଣ୍ଟ କରବେ, ଲାଇକ୍ କରବାରଟା, ସବସ୍କ୍ରାଇବ୍ କରବାରଟା ନି ଭୁଲବେ। ଆଉ ଯଦି ଆମର୍ ଫ୍ୟାମିଲି ମେମ୍ବର ଅଛନ୍ ବେଲେ ତ କମେଣ୍ଟ ନିଶ୍ଚିତ ଭାବରେ କରବେ, ଯେ ବି ଭିଡିଓକେ ଦେଖୁଛେ ବେଲେ। ମା ସମଲେଇଙ୍କର ଠାନେ ଏତ୍କି ପ୍ରାର୍ଥନା ଯେ ଆମର୍ ସମସ୍ତଙ୍କୁ ଭଲ୍ କରି କରି ରଖିଥାଉନ୍, ଇ ବଛରଟା ସୁଖେ ସୁଖେ ବିତି ଯାଉ।